ସେତେବେଲେ ମା ବାପାର ମନ କେତେ କାନ୍ଦୁଥିସି। ମୁଇଁ ତତେ ଜନ୍ମ କଲି, ପାଲି ପୁଷି କରି ବଡ଼ କଲି, ଚାଟିଟାକେ ହାତୀ କଲି। ଆଜି ତୁଇ ବିହା ହେଲା ପରେ ମତେ ଭୁଲି ଯାଉଛୁ। ଭୁଲି ଯାଉଛୁ। ଯା, ତୁଇ କିଛି ନାଇଁ ହେବୁ ରେ ପିଲା, ତୁଇ ଦିନେ ନା ଦିନେ ବି ଭିକ୍ ମାଗି କରି ଖାଇବୁ। ହଁ। ବୋଇଲେ ସେ ପିଲା ଦିନେ ନା ଦିନେ ବି ଭିକ୍ ମାଗି କରି ଖାଇବା। ଖାଇବା ଗୋ। ଯେନ୍ତା ମୋର୍ ବାପା ଲଗେ ବିବାହ ହେଇକରି ମୁଇଁ ଆଶୀର୍ବାଦ ନେବାକେ ଗଲି, ମୋର୍ ବାପା ଆଶୀର୍ବାଦ ନାଇଁ ଦେଇକରି ଅଭିଶାପ ଦେଇଥିଲେ। କାଁ ବୋଲି? ତୁଇ କେନ୍ତା ମତେ ନାଇଁ କହିକରି ବିହା ହେଲୁ? ହଁ। ଯା, ଯା, ତୁଇ 16 ବର୍ଷ ଚନ୍ଦ୍ରସେନା ଘରେ ବାଞ୍ଝେନି କରିଥିବୁ। ହଁ। ମୋର୍ ବାପାର ଅଭିଶାପ କାରଣରୁ 16 ବର୍ଷ ଚନ୍ଦ୍ରସେନା ଘରେ ବାଞ୍ଝେନି କରିଥିଲି। ହଁ। ଯଦି ବାଞ୍ଝେନି କରିଥିଲେ କାଏଁ ଲାଭ? କାଏଁ ଲାଭ? ବିଷ ମହରା ଖନେ ଖେଇକରି ମରି ଯିବାଠେ ସେ ସାରେ। ଏ ମା, ଇ ବିଷ ମହରା ଖାଇଲେ ପିଲା ଛୁଆ ହେସି କେଁ? ନେଲେ ବି ମୁଇଁ ଢୋଲ ନଚା ବନ୍ଦ କରିବି, ଆରେ ଡାଇରେକ୍ଟ ବିଷ ବିକି ବୁଲବି ନା। ବାବୁ ନନି ହେବା, ବିଷ ଖା ବୋଲେ। ପେଟ୍ ମେ ସର୍ ନାଇଁ ପାଇବା। ହଏ ଗୋ, ମୁଇଁ ମୋର୍ କଥା ସିନେ କହୁଛେ, ସମସ୍ତଙ୍କର କଥା କହୁଛେ ନାଇଁ। ବୋଇଲେ ମୁଇଁ ଯଦି ବାଞ୍ଝେନ୍ ହେଇଥିବି, ହଁ। ବୋଇଲେ ସମସ୍ତେ ମତେ ବାଞ୍ଝେନ୍ ବାଞ୍ଝେନ୍ ବୋଲିକରି କହବେ। କହବେ। ବୋଇଲେ ଆଉ ମରବା ଲାଗି ଗୁଟେ ଜାଗାକେ ମୁଇଁ ଯାଉଛେ। ଇଟା ଇ ଡୁଙ୍ଗର ବାଟ ଭାଗିଥିବ ନା? ନାଇଁ, ନାଇଁ, ନାଇଁ। ଆଗୋ ମଣିଭଦ୍ରା ନଦୀ କୂଳକୁ ଗଲି, ବାଟରେ ଭେଟିଲି ନୀଳମାଧଇ, କୃଷ୍ଣ ବୋଲି କରି ନ ଜାଣି ସହି ଗୋ ଗୁପତେ ପୀରତି କଲି ଗୋ ମୁହିଁ। ଇଟା ହଁ, ହଁ। ଆଗୋ ତାଙ୍କ ଅରସରୁ ମତେ ଗୋ ଦୁଇଟି ସନ୍ତାନ। ଚନ୍ଦ୍ରସେନା ତ ନପୁଂସକକେ ବାହା ହେଇକରି ରାଧା କେନ୍ତା କରି ଛୁଆ ପିଲା ପାଇଲା ବୋଲିଥିଲେ। ମୋର୍ ଛୁଆ ପିଲା କେନ୍ତା କରି ହେଇଥିଲେ, ସମସ୍ତେ ଇହାଦେ ଶୁନବେ। ଶୁନ, ଶୁନ। ଯେତେବେଲେ ମଣିଭଦ୍ରା ନଦୀକେ ମୁଇଁ ମରବା ଲାଗି ଯାଉଛେ, ଭଗବାନ ଶ୍ରୀକୃଷ୍ଣକେ ବାଟେ ମୁଇଁ ଭେଟିଥିଲି। ହଁ। ମୋ ମାୟା ମତେ ଅଗୋଚର, କାହୁଁ ଜାଣିବେ ନର ଛାର। ଭଗବାନ ସେ ସମୟରେ ମାୟା କରିଦେଲେ। ଆଉ ଇଟା ମୁଇଁ କୃଷ୍ଣ ବୋଲିକରି ନେଇ ଜାଣିକରି ତାଙ୍କର ସଙ୍ଗେ ମୋର୍ ପିରତି ହେଇଗଲା। ଆଚ୍ଛା। ତ କୃଷ୍ଣ ଅରସରୁ ମତେ ଦୁଇଟା ଛୁଆ ହେଇଛେ। ଏ ବାବୁ ବାବୁ କି ନନି ନନି? ଦୁଇଟା ପୁଅ ପୁଅ ଏକା। ବାବୁ ବାବୁ, ଯାହା ହେଲେ ତମ ଘରକେ ବାବୁ ବାବୁ ହେଲା। ଶୁନବ? ହଁ। ଆଗୋ ମଣିଭଦ୍ରା। ହେଁ? ମଣିଭଦ୍ରା ନଦୀ କୂଳକୁ ଗଲି, ବାଟରେ ଭେଟିଲି ନୀଳମାଧଇ, କୃଷ୍ଣ ବୋଲି କରି ନ ଜାଣି ସହି ଗୋ ଗୁପତେ ପୀରତି କଲି ଗୋ ମୁହିଁ। ଆଗୋ ତାଙ୍କ ଅରସରୁ ମତେ ଗୋ ଦୁଇଟି ସନ୍ତାନ, କିମା ତାଙ୍କରେ ଧରୁ ମତେ ଗୋ ଦୁଇଟି ସନ୍ତାନ। ପ୍ରବଳ ପ୍ରବୀଣ ଅଟେ ତାଙ୍କ ନାମ ଗୋ, ଅଟେ ତାଙ୍କ ନାମ। ପ୍ରବଳ ପ୍ରବୀଣ ଅଟେ ତାଙ୍କ ନାମ ମା, ଅଟେ ତାଙ୍କ ନାମ। ମୁଇଁ ତ ପାଇଛେ ଦୁଇ ସନ୍ତାନ, ଶୁଣ ଆହୋ ସୁଜନ। ଇଟା କହୁଛେଁ ବିଭାସନ, ଶୁଣ ଆହୋ ସୁଜନ। ଏ ମା, ଚନ୍ଦ୍ରସେନା ବଚନେ ରାଧିକା ଚଲି ଗଲେ ଯେ, ଚଲି ଗଲେ, ଚଲି ଗଲେ। ଆଗୋ ଅନ୍ନ ଜଳ ଆଣି ତାଙ୍କ ଆଗେ ସମର୍ପିଲେ ମା, ସମର୍ପିଲେ, ସମର୍ପିଲେ। ଆଗୋ ଗୋଷ୍ଠକୁ ଯିବ ନାଥ ହୋଇବ ଛୁର, ନାଥ ମୋର, ନାଥ ମୋର। ଇ ମା, ଆସିଛେଁ ମୁଇଁ ଗଡ଼ୁ ପାଇନ୍ ହି ପୀଣା ଧରି କରି ହୋ। ନାଥ ମୋର୍ କାଁ ଯାଇ କରି, ସୁନା ମୋର୍ କାଁ ଯାଇ କରି। ଆଲୁ ବାଇଗଣ ପାତଲ ଘଣ୍ଟା ଗୋ, ରାନ୍ଧିଛେଁ ମୁଇଁ ଛୋଟ କଚୁଟା ମା, ରାନ୍ଧିଛେଁ ଗୋ ଛୋଟ କଚୁଟା। କେନ୍ତା ଲାଗୁଛେ ଗୋ? ସ୍ୱାଦ ଲାଗୁଛେ ହୋ। ଇ ତାର ବହେନ ଯେ ଦେଲା ଯେ ହିଟେଇ କରି ଦେଲା, ଆର୍ ତମେ କାଏଁ ଯେ ଛଲକା ସଙ୍ଗେ ଖୁଆଇ ଦଉଛ? ଆର୍ କରିଅଛେଁ କଦଲୀ ଭଜା ମା, ଖାଉଥିଲେ ଲାଗୁଛେ ମଜା ଗୋ, ଖାଉଥିଲେ ଲାଗୁଛେ ମଜା। ଖାହା ଚଟ୍ କରି ଓ ନାଥ, ଫଟାଫଟ କରି ଚାଲ ଝାଇଁ କରି। ହେଲେ ମକେ ଟିକେ ବିଦାୟ କରିଦିଅ, ମୁଇଁ ଟିକେ ଯାଏସି। ଆଗୋ ଦାଦା, ଇଟା ବାଟେ ଭୋକ୍ ଭୁକା କଲେ ଗୋ, ଖାଇବୁ। ହଏ, ହଏ। ତାରେ ମୋର୍ ବୁଆନ ଧରି କରି ଯାଏସି। ଇ ମା ନିଅ ନିଅ ଶିଖା, ଭାର ପ୍ରାଣେଶ୍ୱର, ଗଗଷ୍ଟ ହେବା ଅନ୍ଧାର ମା, ଗଗଷ୍ଟ ହେବା ଅନ୍ଧାର। ଆଗୋ ଖଣ୍ଡେ ଦୂରୁ ରାଧା ଦେଲେ ବଟଇ, ଫେରି ଆସଇ, ଫେରି ଆସଇ। ରତ୍ନ ପଲଙ୍କେ ବସେ ମାନେ ଫେରି ଆସଇ। ଆଗୋ। ତୁମର ଯେନ୍ ଗୁଡ଼ାକ ଯେନ୍ ବୁଝାଲ, ଏତ୍କି ଦୌଡ଼ କରୁଛ, ହାଁ? ହେଲେ ଯାରଟା ସେ ଉତ୍ତର ଦିଆଦି ଦେଲେ ଟିକେ ଯାକି ଭଲ୍ ଲାଗତା। ତୁମରଟା ଖାଲି ତୁମେ ବୁଝେଇ ଦେବ, ତାକରଟା ମାନେ ନେଇ ବୁଝଲେ, ମୋର୍ ମନ୍ ନେଇ ବୁଝେ ବାପ ଧନ, ତୋର୍ ନାଁ ରମାକାନ୍ତ, ମୋର୍ ନାଁ ଗୋବର୍ଦ୍ଧନ, ହେନ୍ତା ବୁଝା ନାଇଁ। ଯାରଟା ସେ ବୁଝାବା। ଯଦି ନେଇ ଜାନଲ, ସେନୁ ସେଆଡ଼କେ କାଟି ଦେଇକିରି ସେନୁ ସେଆଡ଼କେ ବୁଝାବା। ହଁ। କିଛି। ମୋର୍ ପୁଅ ବିଶ୍ୱାମିତ୍ର, ମୋର୍ ନାତି ହଉଛେ ସେ ହୋତା, ଆର୍ ମୁଇଁ ସିଧା ଖୋଲି ଦଉଛେ। ହଁ। ଜାନଲୁ? ହଏ, ହଏ। ଆମର କେନା କହନା? ନି ହୁଏ, ତୁଇ ତିଆର ଯେନ୍ କରୁଛୁ କର, ଯାରଟା ସେ ବୁଝାବା। ଆର୍ ଯେ ଯଦି ନାଇଁ ବୁଝି ପାରଲେ, ତାର ସେ ନିରବ। ହଏ। ଯେନେ ଚିଠି ଦେବ, ସେ ଆସିକରି ଇନକେ ବୁଝାବ। ବାପା ହେନ୍ତା କହୁଛନ୍। ହଁ, ନାଇଁ ଗୋ ବାବା। ହଏ। ତମେ ଚିଠି ଦେବ ବୋଲେ ତମେ ଆସିକରି ଇନକେ ବୁଝାବ। ଆର୍ ମୋରଟା ମୁଇଁ ବୁଝାବି। ନାଇଁ ବୁଝି ପାରଲା, ହଏ। ଆର୍ ସବୁରେ ମୁଇଁ ନ ନିବ। ମୁଇଁ ଜାଣୁଛେଁ, ସବୁରେ ତୁଇ ନ ନାଇଁ, ନାଇଁ। ସବୁ ଚିଠି ମୁଇଁ ନାଇଁ ପଢ଼ି ପାରେ। ସେଟା ସରିଗଲା। ହଏ। ନାଚିଦେଲା। ମୁଇଁ ବି ବୁଝେଇଦେଲି। ପ୍ରଶ୍ନ ଉତ୍ତର ଚାଲବା। ଆପଣ ଶୁଣୁଥାଉନ୍, ହେଲା। ହି ବଂଶୀ ବାଲେ କହ୍ନେୟା ମୋରେ, ହି ମୋର୍ କାହ୍ନୁ ସଙ୍ଗେ ମୋର୍ ମୁଲାକାତ କରେ, ହି ମୋର୍ ଜାନୁ ସଙ୍ଗେ ମୋର୍ ମୁଲାକାତ କରେ ରେ। ଆରେ ଦୂରେ ଦୂରେ ସେ ରହି ଯାଇଛେ, ମୋର୍ କଥାକେ ନାଇଁ ଶୁନୁଛେ। ଦୂରେ ଦୂରେ ସେ ରହି ଯାଇଛେ, ମୋର୍ କଥାକେ ନାଇଁ ଶୁନୁଛେ। ଏ ତୁଇ କରିଦେ, କରିଦେ, କରିଦେ ରେ ଗୁଟେ ଚମତ୍କାର। ହି ବଂଶୀ ବାଲେ କହ୍ନେୟା ମୋରେ, ହି ମୋର୍ କାହ୍ନୁ ସଙ୍ଗେ ମୋର୍ ମୁଲାକାତ କରିଦେ, ହି ଆଖି ମୋର ଜାନୁ ସାଙ୍ଗେ ମୋର ମୁଲାକାତ କରି ଦେ। ହି ବଂଶୀ ବାଲେ କହ୍ନେୟା ମୋରେ। ହି ବଂଶୀ ବାଲେ କହ୍ନେୟା ମୋରେ, ମୋର କାହ୍ନୁ ସଙ୍ଗେ ମୋର ମୁଲାକାତ କରି ଦେ, ମୋର ଜାନୁ ସଙ୍ଗେ ମୋର ମୁଲାକାତ କରି ଦେ। ଦୂରେ ଦୂରେ ସେ ରହି ଯାଇଛେ, ମୋର କଥାକେ ନାଇଁ ଶୁଣୁଛେ। ଦୂରେ ଦୂରେ ସେ ରହି ଯାଇଛେ, ମୋର କଥାକେ ନାଇଁ ଶୁଣୁଛେ। ତୁଇ କରିଦେ, କରିଦେ, କରିଦେ ରେ ଗୁଟେ ଚମତ୍କାର। ହି ବଂଶୀ ବାଲେ କହ୍ନେୟା ମୋରେ, ମୋର କାହ୍ନୁ ସଙ୍ଗେ ମୋର ମୁଲାକାତ କରି ଦେ, ମୋର ଜାନୁ ସଙ୍ଗେ ମୋର ମୁଲାକାତ କରି ଦେ, ମୋର କାହ୍ନୁ ସଙ୍ଗେ ମୋର ମୁଲାକାତ କରି ଦେ। କରଞ୍ଜ ପତର କଲା, କରଞ୍ଜ ପତର କଲା। ରାଧା କୃଷ୍ଣ ଲୀଳା ଆରମ୍ଭ ହେଲା, ଆରମ୍ଭ ହେଲା ଗୋ। ଏବେ ଆସିବେ ଶ୍ରୀକୃଷ୍ଣ ଲୀଳା ସଜନୀ ଗୋ।